ହ୍ୟାଲୋ ଫ୍ରେଣ୍ଡସ୍, ଆସୁନ୍ ଦେଖମା ଆଏଜ୍ ଭିଡିଓଟେ ଇଟା ମାଛ୍ କଟାର। ଆମର୍ ଆଜ୍ଞା ସଖାଲୁ ଆଏଜ୍ ବାହାରି ପଡ଼ଲେ ପ୍ୟାଣ୍ଟ ସାର୍ଟ ପିନ୍ଧିକରି ଆଉ ଧାନ୍ ବିହନ୍ ନେଇଗଲେ। ଧାନ୍ ଆନଲେ ପଲ୍ହା ପକାମା ବୋଲି, ଆଉ ଆଏଲା ପରେ ଇଟା ମାଛ୍ ଧରିକରି ଆଏଲେ ଆଉ କାଟୁଛନ୍। କାଟିକରି ଖୁରିଟାକେ ରଖୁଛନ୍ ଆଉ ଗୁଟେ କାଟି ସାଇଲେନ, ଏଟା ପୁଟାକେ ବହରୁଛନ୍ ତାର୍, ଆଉ ଗୁଟେ ବେଗ୍ ଉପରେ ରଖିଛନ୍। କେନ୍ତା ହରବରେଇ ହରବରେଇ କାଟି ଦଉଛନ୍, ଫେର୍ ଯିମି ଧାନ୍ ବିହନ୍କେ ଆନି ଆଇମି ବୋଲି। ଆଉ ଇଟା ବାରିଆଡ଼ର ବାଟେ ଯେନ୍ ବେଗ୍ ଥି ଆନିଥିଲେ ସେ ବେଗ୍ ଥି ମଡ଼େଇ ଦେଇଛନ୍, ତାର୍ ଉପରେ କାଟୁଛନ୍। କେତେ ସୁନ୍ଦର୍ କାଟୁଛନ୍ ଦେଖୁନ୍, ଯୁଡ଼େ ମାଛ୍ ଆନିଥିଲେ। ତାପରେ ଇଟା ବାରିଆଡ଼କେ ଗଲୁଁ, ଆଉ ପାଏନ୍ ଟିକେ ମତେ ରୁକେଇ ଦେବ ବଏଲେ, ଇଟା ରୁକେଇଦେଲି ପାଏନ୍ ଟିକେ ବେଲେ, ଅମୃତମଡ଼ା ପତର୍ ଯୁଡ଼େ ଛିଡ଼େଇ ପକାଲେ। ଆଉ ସେ ଅମୃତମଡ଼ା ପତର୍ ଉପରେ ସେ କାଟ୍ଲା ମାଛ୍କେ ରଖିଦେଲେ, ଆଉ ପନଖିଟାକେ ଧୁଇ ଦେସିଁ ବଏଲେ ଆଗ। ତାପରେ ଇଟା ଖୁରିଥି ସେ ଅମୃତମଡ଼ା ପତର୍ ଉପରୁ ଆନି ଆଏଲେ ଫୁଟ୍ ଫୁଟ୍ ମାଛ୍କେ, ଆଉ ସେଥି ଧୁଇକରି କାଟିକରି, କାଟ୍ଲା ମାଛ୍କେ ଧୁଇକରି ରଖୁଛନ୍। ଆଉ ମୁଇଁ ପାଏନ୍ ଟିକେ ଟିକେ ରୁକଉଛେଁ। କାଟିକରି ଘରକେ ଆନିକରି ଇଟା ହଲ୍ଦି, ନୁନ୍ ଆର୍ ଆରୋ ପାଉଡର୍ ଦେଇକରି ଇଟା ସାଇନ୍ ଦଉଛେଁ। ଆଉ ଇଟା ଯେନେ ଛାନ୍ମି ବଲଛେଁ, କଢ଼େଇ ବସେଇକରି ଚୁଲିନେ ଆମର୍ ବସେଇଛେଁ ଆଉ ଫୁଟେ ଦୁଇ ଫୁଟ୍ ଇଟା ଛାନ୍ବାର୍ ଲାଗି କରୁଛେଁ ବେଲେ ତେଲ୍ କଢ଼େଇଥି ଆମର୍ ଉପର୍ ଆଡ଼ୁ ଖରା ପଡୁଛେ। ଖପର୍ କନା ଅଛେ ତ, ଆମର୍ ଛୁଆମାନେ ଛାନ୍ଲା ମାଛ୍ ଖାଏବାର୍ ଲାଗି ପସନ୍ଦ କରସନ୍ ତ।